ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆସୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହଉଛେ 8:30 ବାଜିଲାନ। ତ ମୋର୍ ଗଧା ଗଧି ତ ସରିଗଲାନ, ଯାଉଛେ ପୂଜା ଟିକେ କର୍ମି ଆଉ ଟିଫିନ୍ ବନାମି। କାଣା ବନାମି ଯେ ବି ଆପଣଙ୍କ ସାଙ୍ଗେ ସେୟାର କର୍ମି, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଆଜି ବନାମି ସୁଜି ହାଲୁଆ, ସୁଜିର ବର୍ଫି କହିଲେ ବି ଚଲବା। ତ ଇଟା ଦେଖୁନ୍, ଆମେ ଯେନ୍ତା ସୁଜି ହାଲୁଆ ବନାସୁଁ ନିକେ, ଟିକେ ଅଲଗା ବନାମି। ସୁଜି ହାଲୁଆ ବନାବାର୍ ଲାଗି ନିକେ ମୁଇଁ ନେଇଛେଁ ଇନ ସୁଜି ନେଇଛେଁ, ଚିନି ନେଇଛେଁ, ଇଲାଚି ନେଇଛେଁ, ଗୁରସ୍ ନେଇଛେଁ, ଘି ନେଇଛେଁ, ଆଉ କାଜୁ, କିସମିସ୍, ଡ୍ରାଏ ଫ୍ରୁଟ୍ସ ଯାହା ବି ଦେଇପାରବେ, ଭଲ୍ ଲାଗ୍ବା। ତାପରେ ଫୁଡ୍ କଲର୍ ଟିକେ ବି ମୁଇଁ ନେଇଛେଁ। ତ ଇନ ଆରମ୍ଭ କର୍ମା। ଫାର୍ଷ୍ଟ ଆମେ କଡ଼େଇକେ ଗରମ କରିଦେମା। ତାର୍ ପରେ ସୁଜି ନିକେ ମୁଇଁ ଗୁଟେ ବାଉଲ୍ ଥିନ୍ ମାପିକରି ନେଇଛେଁ ଗିନେ। ଇଲାଚି ମୋର୍ନ ନିକେ ଗୋଟା ଇଲାଚି ଅଛେ, ତ ମୁଇଁ ଏଟା ଟିକେ ପାଉଡର ବନେଇ ଦଉଛେଁ। ତାର୍ ପରେ ଦେଖୁନ୍, କଡ଼େଇ ଗରମ ହେଲା ପରେ ନିକେ ସୁଜିକେ ଦେଲି। ସୁଜିର କଞ୍ଚା ବାସ୍ନା ଯିବାର୍ ତକ୍ ନିକେ ଭାଜିଦେମା। ବେଶୀ ମାନେ ରେଡ୍ କଲର୍ ବି ନାଇଁ କରୁ। ତାର୍ ପରେ ସୁଜିକେ କାଢ଼ି ଆନିକରି ନିକେ ମୁଇଁ ରଖିଦେଲି। ଆଉ ଏନ ଦେଇଛେଁ ମୁଇଁ ଗୁରସ୍, ମାନେ 3 କପ୍ ଦେଇଛେଁ। ଆପଣମାନେ ଚାହିଁଲେ, ମାନେ ଗୁରସ୍ରେ ପାଏନ୍ ବି ଆଡ଼୍ କରିପାରବେ। ତାରପରେ ଟିକେ ଫୁଡ୍ କଲର୍ ଦେଇକରି ନିକେ ଇନ କିସମିସ୍ ମୋର୍ ପାଖେ ଥିଲା, କିସମିସ୍ ପକେଇ ଦେଇଛେଁ। ତାପରେ ସୁଜିକେ ଦେଇକରି ଘାଣ୍ଟି ଦେଇଛେଁ, ଯେନ୍ତା ମାନେ ସୁଜିଟା ସିଝିଯିବା। ତାରପରେ ଇନ ମୁଇଁ ଦେଇ ଦେଇଛେଁ ଘି। ଆଉ ମୁଇଁ ଇଟା ନେଇଛେଁ ନିକେ ସାଧା ଘି ନେଇଛେଁ, ଯେନ୍ ଡାଲଡା ଘି। ଆଉ ଗାଏ ଘି ନିକେ ମାନେ ସମସ୍ତେ ନାଇଁ ବୁଝନ୍, ସେଥିର୍ ବାସ୍ନା ଲାଗି, ସେଥିର୍ ଲାଗି ବୋଲିକରି ସାଧାଟା ମୁଇଁ ୟୁଜ୍ କରିଛେଁ। ଆପଣମାନେ ଚାହିଁଲେ ଗାଏ ଘି ବି ୟୁଜ୍ କରିପାରବେ, ଯେନ୍ମାନେ ଖାଏସନ୍। ତ ଇନ ନିକେ ଘି ବୋଧେ 4-5 ଚାମଚ ଦେଇ ଦେଇଛେଁ। ଆଉ ଏନ୍ତା ସୁଜି ବନାଲେ ନିକେ ଘି ଟିକେ ବେଶୀ ଦରକାର କରସି। ତ ଘି ଦେଖୁନ୍ ଦେଇକରି ଇନ ଟିକେ ଭାଜିଦେମା ଭଲ୍ କରି, ମାନେ ମେଲ୍ଟ ହେଇଯିବା ଯେନ୍ତା କି। ତାରପରେ ଇନ ମୁଇଁ ଆଡ଼୍ କରିଦେଇଛେଁ ଚିନି। ଚିନି ନିଜେ ମାନେ ଯେତ୍କି ମିଠା ଖାଏସନ୍ ସେ ହିସାବସେ ଦେବେ। ମୁଇଁ ମାନେ ଗୁଟେ ବାଉଲ୍ରେ ଅଧା ବାଉଲ୍ରୁ ଟିକେ ବେଶୀ ଦେଇଛେଁ ଚିନି। ତ ଚିନି ଦେଲା ପରେ ଦେଖୁନ୍ ଟିକେ ପାନିଆ ପାନିଆ ହେଇଯାଉଛେ, ଯେହେତୁ ଚିନିଟା ମେଲ୍ଟ ହେଇଯାଉଛେ। ତ ଏଇଟା ଟିକେ ଭଲ୍ କରି ଟିକେ ମୁଟା ହେବା ତକ୍ ଘାଣ୍ଟି ଦେମା। ତାରପରେ ଏଟା ମୁଇଁ ଥାଲି ଗୁଟେରେ ଟିକେ ଘି ଲଗେଇ ଦେଇଛେଁ। ଘି ନାଇଁ ଲଗାଲେ ବି ଚଲବା, ଯେହେତୁ ସୁଜିରେ ଘି ଅଛେ। ଆଉ ତାରପରେ ଦେଖୁନ୍ ସବୁ ଆଡ଼କେ ସମାନ କରିକି ନିକେ ଏଟା ଛାଡ଼ିଦେମି ଥଣ୍ଡା ହେବାର୍ ଲାଗି। ତ ଏଟା ବାହାରେ ରଖିଦେଲେ ବି ନିକେ ଥଣ୍ଡା ହେଲେ ଏଟା ମାନେ ଟାଇଟ୍ ହେଇଯିବା। ଆଉ ଜଲ୍ଦି ଦରକାର ବେଲେ ନିକେ ଫ୍ରିଜରେ ବି 10 ମିନିଟ୍ ରଖିଦେଲେ ବି ଟାଇଟ୍ ହେଇଯିବା। ଯେହେତୁ ମତେ ଟିକେ ଜଲ୍ଦି ଦରକାର, ତ ମୁଇଁ ଏଟାକେ ଫ୍ରିଜରେ ରଖିଦେମି 10 ମିନିଟ୍ କି 15 ମିନିଟ୍। ତ ମୋର୍ ଟିଫିନ୍ଟା ରେଡ଼ି ହେଇଗଲା। ମୁଇଁ ବନେଇଛେଁ ସୁଜିର ହାଲୁଆ। ଆଉ ନିକେ ଟିକେ ମାନେ ଅଲଗା ପ୍ରକାରର ବନେଇଛେଁ। ସୁଜି ହାଲୁଆ ଆମେ ଯେନ୍ତା ବନାସୁଁ ନିକେ, ଟିକେ ଅଲଗା ପ୍ରୋସେସ୍ରେ ବନେଇଛେଁ। ତ ମୁଇଁ ରଖିଦେଇଛେଁ ସୁଜିକେ ଥଣ୍ଡା ହେବାର୍ ଲାଗି। ଆଉ ଇନ ରନ୍ଧାବଢ଼ା ମୋର୍ ଆରମ୍ଭ କରମି ଇହାଦେ। ତ ଏଇଟା ଚାଲିଛେ ମୋର୍ ପନିପରିବା କଟା ବଛା। ତ ଫୁଲକୋବି ଅଛେ, ତ ଫୁଲକୋବି ଏଟା ଭାଜିଦେମି, ଆଉ ଗୁଆଁସେମି ଅଛେ, ଆଉ କାଣା କାଣା ରାନ୍ଧମି ଯେ ବି ନିକେ କିଏ ଜାନେ, ହେ ଭାବେ ତେଲ୍। ତ ଇନ କଟା ବଛା କରି ରଖିଦେସି, ତାପରେ ରନ୍ଧାବଢ଼ା ଆରମ୍ଭ କରମି। ଆଉ ଆଜି ନିକେ ଆଉ କିଛି ରେସିପି ନାଇଁ ଦିଆନ। ତ ଜଲ୍ଦି ରନ୍ଧାବଢ଼ା ସାରିକରି ନିକେ ମାର୍କେଟ ଯିବାର୍ ଅଛି। ଆଉ ଇଟା ନିକେ ଲଗାତାର ବୋଧେ 4-5 ଦିନ ମାର୍କେଟିଂ କରବାର୍ କେ ପଡ଼ବା ବୋଲି ଲାଗୁଛେ, ଯେହେତୁ ଆମର ଗୁଟେ ମ୍ୟାରେଜଟେ ଅଛି ଘରରଟା, ସେଥିର୍ଲାଗି ବୋଲିକରି ସବୁ ଘିନା ବିକା ଚାଲବା ଇଟା। ତ ରନ୍ଧାବଢ଼ା ସାରିକରି ଗଲେ ନିକେ ଯେତେବେଲେ ହେଲେ ବି ମାନେ କିଛି ନାଇଁ ଲାଗେ। ଆଉ ଆସିକରି କେତେବେଲେ ମାନେ ମାର୍କେଟିଂ ଟାଇମଟା ନିକେ ଜଣା ନି ପଡ଼ି, ଗଲେ ବି ଜଲ୍ଦି ମାନେ ଆସ୍ମୁ ବେଲେ ବି ଆସି ନି ହୁଏ, ହେନ୍ତେ ହିଁ ନିକେ ଡେରି ହେଇଯାଏସି। ତ ଇଟା ଦେଖୁନ୍, ମୋର୍ ସୁଜିଟା ଥଣ୍ଡା ହେଇଗଲା, ଆଉ ମୁଇଁ ଇଟା କାଟି ଦେଇଛେଁ ବର୍ଫି ସାଇଜର। ଆଉ ଇଟାକେ ଷ୍ଟୋର୍ କରି କରି ବି ରଖିକରି ଖାଇ ପାରବେ, 2-3 ଦିନ ଫ୍ରିଜରେ ଏକା ରଖିପାରବେ, କାଏଁ ହେଲେ କି ଗୁରସ୍ ଦିଆହେଇଛେ ଯେହେତୁ, ବାହାରେ ରଖିଲେ ଆମିଲ୍ କରବା। ତାରପରେ ଏଟା ଥିଲା ସନ୍ଧ୍ୟା ଟାଇମର ଭିଡ଼ିଓ। ତ ଆମେ ଏଟା ବାହାରିଲୁ ମାର୍କେଟ, ଆଉ ପହେଲା ତ ଗଲୁ ସୁନା ଦୁକାନକେ। ସୁନା ଦୁକାନେ ନିକେ କିଛି ଖୁଚୁରା ମୁଚୁରା ମାନେ ଜିନିଷ୍ ଆନବାର୍ ଥିଲା, ଛୁଆମାନଙ୍କର ଲାଗି ପାଞ୍ଜଲ, ଏନ୍ତା ନାକର ମାନେ ଛୋଟ୍ ଛୋଟ୍ ଫୁଲ୍ ଥିଲା, ଏନ୍ତା ଜିନିଷ୍ ମାନେ। ତ ଏଇଟା ଦେଖୁଥିଲୁ, ସୁନା ରେଟ୍ ନିକେ ବହୁତଟେ ଅଛେ। ଆମେ ଯେନ୍ ଦିନ ଗଲୁ ସେଦିନ ତ ବୋଧେ 80,000 କି କେତେ। ତ ଇନ ନିକେ କାଣାଟା ମାନେ ଭଲ୍ ଭଲ୍ ଡିଜାଇନ୍ ମାନେ ଥିଲା, ତ ଟିକେ ଦେଖୁଥିଲୁ। ଆଉ ସବୁ ଜିନିଷ୍ ପତର୍ ନେଇକି ଏନ ଘିନ୍ଲୁ ବୋଧେ ଚାର୍ ପାଞ୍ଚଟା ଜିନିଷ୍ ଏନ୍ତା ଛୁଆମାନଙ୍କରଟା ମାନେ। ଆଉ ଇଟା ଦେଖୁନ୍ ଡିଜାଇନ୍ ମାନେ, ଇ ଡିଜାଇନ୍ ଏଠୁ ଭଲ୍ ଲାଗୁଥିଲା, ବାକି ଇଟା ହେଭି ରେଟ୍ ଏ। ଭଲ୍ ଭଲ୍ ଡିଜାଇନ୍ ମାନେ ଅଛି, ବାକି ରେଟ୍ ତ ଦେଖୁଛନ୍। ଆଉ ଇଟା ଛୁଆମାନଙ୍କର୍ ଲାଗି ପାୟଲ୍ ଦେଖୁଥିଲୁ, ପାୟଲ୍ ବି ନେଇକେ ଚେନ୍ ଉପରେ ମାନେ ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଇଟା ଅଛି। ତ ଏଇ ଭିତରୁ ଗୁଟେ ଆନି ଆସ୍ଲୁ। ଆଉ ଏତ୍କି ପତଲା ପତଲା ମାନେ ପାୟଲ୍ ବି ନେଇକେ ବହୁତ ରେଟ୍ ପଡୁଛେ ଇହାଦେ। ଦେଖୁନ୍ ଆମର ଆଦ୍ୟାଂଶ ବାବୁକେ, ମାନେ ଯେନ୍ ଦୁକାନ ବଜାର କଲେ ବି ଶୁଇକରି ଫୋନ୍ ଖେଲା ହଉଛେ। ତାରପରେ ବାହାରି କରି ଇଟା ପଲେଇ ଆସ୍ଲୁ କପଡ଼ା ଦୁକାନ। ଆଉ କପଡ଼ା ନିକେ ଛୁଆମାନଙ୍କର ଡ୍ରେସ୍ ମାନେ ମ୍ୟାରେଜ୍ ଲାଗି ନେବାର୍ ଅଛି। ତ ଆମେ ଟିକେ ଟିକେ ଦେଖିସୁଁ କେନ୍ ଦୁକାନେ କେନ୍ତା ଅଛି। ତ ତାଙ୍କୁ ଆନିକରି ଆସ୍ଲେ ନିକେ ସବୁ ଘିନ୍ମୁ ବୋଲିକରି ଇଟା ସବୁ ଦୁକାନ୍କେ ଟିକେ ଟିକେ ଯାଉଛୁଁ। ବାକି ନିକେ ଯେନ୍ତା ଡିଜାଇନ୍ ଖୋଜୁଛନ୍ ସେନ୍ତା ଡିଜାଇନ୍ ଆମେ ଗୁଟେ ବି ନାଇଁ ଦେଖଲୁ ଇ ଦୁକାନ୍ ମାନକେ। ତ ଦେଖିଦଉଁ ଗୁଡ଼ା ଦୁକାନ, ଆଉ ଦେଖିଦେଇଥିଲେ ନିକେ, କାଏଲ୍ ଫିର୍ ଆସ୍ଲା ବେଲେ, ମାନେ ଇ ଦୁକାନ୍ ମାନକେ ଆଉ ଆସ୍ବାର୍ କେ ନାଇଁ ପଡ଼େ। କେତେ ମାନେ ସବୁ ଦୁକାନ ବୁଲି ବୁଲି ନିକେ ଟାଇମ୍ ବହୁତ ହେଇଯାଏସି। ତ ଯେନ୍ ଦୁକାନେ ଭଲ୍ ମିଲବା ନିକେ ସେନୁ ନେଇଯିବାର୍ ଅଛି। ତ ତାଙ୍କୁ ଆନିକରି ଆସ୍ଲେ ନେମୁ ଏକା ସାଙ୍ଗେ କରି ଭାବିଛୁଁ। ତାପରେ ମାନେ ବହୁତ୍ ଡ୍ରେସ୍ ନେବାର୍ ଅଛି, ଚାରି ଝିଅ ଲାଗି ନେମୁ, ତାପରେ ହଲ୍ଦିର ବି ସମସ୍ତଙ୍କର୍ ଲାଗି ନେମୁ। ତ ବହୁତଟେ ନେବାର୍ ଅଛି, ସେଥିର୍ ଲାଗି ବୋଲିକରି ସେମାନକେ ଆନିକରି ଆସ୍ମୁ ଆଉ ନେମୁ ବୋଲିକରି ଭାବିଛୁଁ। ଏଇଟା ହଲ୍ଦିର ନିକେ ଭଲ୍ ଭଲ୍ ଥିଲା, ବାକି ଟିକେ ଟିକେ ହେଭି ରେଟ୍ ଥିଲା। ଆଉ ମାନେ ତାଙ୍କର୍ ଭିଡ଼ିଓ କଲ୍ ଯେତେବେଲେ କଲୁ ନିକେ ପସନ୍ଦ ବି ନାଇଁ କଲେ, ତ ନାଇଁ ଆନିନ। ଆଉ ଇଟା ନିକେ ଲୋକାଲ୍ ମାର୍କେଟ୍ ଏ ଆମର୍ ବରଗଡ଼ର, ଇନ ସବୁ କପଡ଼ା ଦୁକାନ ପାଇବେ, ବାକି କିଛି ବ୍ରାଣ୍ଡ ନାଇନ, ଡେଲି ୟୁଜ୍ ଲାଗି ବୋଧେ ଭଲ୍ ଏ। ତ ଏଇ ଗଲି ସାରା ନିକେ ଏଇଟା ସବୁ କପଡ଼ା ଦୁକାନ, ତାପରେ ଏଇଟା ଆମର୍ ଡେଲି ମାର୍କେଟ। ବହୁତ ପନିପରିବା ଦେଖୁନ୍, ପୁରା ଫ୍ରେଶ୍ ଫ୍ରେଶ୍ ତ ଦିଶୁଛି, କେନ୍ତାଟା ଏ ଯେ କିଏ ଜାନେ। ତ ମାର୍କେଟ ଭିତରୁ ନିକେ ଆମେ ବାହାରି କରି ଏଇଟା ପଲେଇ ଆସ୍ଲୁ। ଏଇଟା ଆଉ ଗୁଟେ ଦୁକାନ କି, ଇନ ବି ଦେଖଲୁ, ଇନ ବି କିଛି ମାନେ ହେନ୍ତା ଭଲ୍ ନାଇଁ ଥି, ଏ ଡିଜାଇନ୍ ମାନେ ହିଁ ଥିଲା। ତଥାପି ବି ଇନ ଦେଖିଦେଲୁ ଟିକେ। ଏଟା ଗୁଟେ ପିଚ୍ କଲର୍ ଭଲ୍ ଲାଗୁଥିଲା, ବାକି ଡିଜାଇନଟା ଭଲ୍ ନାଇଁ ଲାଗୁଥି, କଲର୍ ଖାଲି ଭଲ୍ ଲାଗୁଥିଲା। ତାରପରେ ଏଇଟା ପଲେଇ ଆଇଲୁ ଫିଲ୍ଡ ବାଟେ, ଫିଲ୍ଡରେ ହଉଛେ କ୍ରିକେଟ ମ୍ୟାଚ୍। ତ ଏଇଟା ଥିଲା ଆମର୍ ଗୁଟେ ଦିନର ମାର୍କେଟିଂ, ମାନେ ଖାଲି ବୁଲିଛୁଁ ନ, ବହୁତ କମ୍ ଜିନିଷ୍ ଆନିଛୁଁ। ତାରପରେ ଏଇଟା ହଉଛି ଆର ଦିନର ଭିଡିଓ। ଏନ ମୁଇଁ ବନଉଛେ ରୁଟି, ଏଇଟା 3 ବଜେନୁ ବନେଇ ଦଉଛେ। ଟାଇମ୍ ହଉଛି 4 ବାଜିଲାନ, ତ ଆମେ ବାହାରମୁ ମାର୍କେଟ। ଆଉ ହେଲା ବେଲେ ନେକେ କେତେ ଟାଇମ୍ ହେବା ଯେ କିଏ ଜାନେ, ସେଥିର୍ଲାଗି ମୁଇଁ ରନ୍ଧା ବଢ଼ା ସବୁ ସାରି କରି ଯାଉଛେଁ। ଯେହେତୁ ଘରେ ବହୁତ ଲୋକ୍ ଅଛନ୍ ନେକେ, ରନ୍ଧା ବଢ଼ା ସାରିଦେଲି 3 ବଜେରୁ, ଆଉ ଏଇଟା ବାହାରଲୁ ମାର୍କେଟ। ଆଉ ଭଲେ ରାନ୍ଧି କରି ବି ଯାଇଥିଲି, ଆମକୁ ଆସ୍ଲା ବେଲକେ ନେକେ 10 ବାଜିଗଲା। ତ 10 ବଜେ ଆସିକରି ଆଉ କେତେବେଲେ ରନ୍ଧା ବଢ଼ା କରବେ ଆଉ ଖାଇବେ? ତ ଏଇଟା ମାର୍କେଟ ଭିତରକେ ଗଲୁ। ଏଇଟା ପଣା ସଂକ୍ରାନ୍ତି ଯେନ୍ ହନୁମାନ ଜୟନ୍ତୀ ଲାଗି ନେକେ ଏଇଟା ସବୁ ରେଲି ମାନେ ଚାଲିଛି, ବୋଧେ ବଜରଙ୍ଗ ଦଲ କି କାଣା କି କେନ୍ତା କେନ୍ତା ରେଲି କରସନ୍ ଯେ ଏଇଟା ସବୁ। ବୋଇଲେ ମାର୍କେଟ ଭିତରେ ବହୁତ ଭିଡ଼ ଭାଡ଼। ତ ଆଜି ଆସିଛନ୍ ସମସ୍ତେ, ଦେଖ କେନ୍ କେନ୍ ଡ୍ରେସ୍ ପସନ୍ଦ ଆସୁଛେ କି ନାଇଁ ଆସବାର୍ କି କାଣା ଯେ। ବହୁତଟେ ଦୁକାନ ବୁଲଲୁ ନିକେ, ତାରପରେ ମିଲିଗଲା ଯେନ୍ତା ଡ୍ରେସ୍ ମାନେ ଖୋଜୁଥିଲୁ ନିକେ, ସେନ୍ତା ଡ୍ରେସ୍ ମାନେ ମିଲିଗଲା। ବହୁତ ସୁନ୍ଦର ସୁନ୍ଦର କଲର୍ ବି ଥିଲା ଆଉ ଭଲ୍ ଡିଜାଇନ୍ ମାନେ ବି, ଯେନ୍ତା ତାକର୍ ମନ ପସନ୍ଦର। ଏତେ ଦୁକାନ ବଜାର ବୁଲଲା ଭିତରେ ନିକେ ଗୁଟେ ଦୁକାନରେ ପୁରା ଫାଇନାଲି ମିଲିଗଲା। ବୁଲି ବୁଲି ନିକେ କେତେ ବୁଲବେ ହେଲେ ଦେଖୁନ୍, ପୁରା ମାର୍କେଟ ସାରା ବୁଲିଛୁଁ। ସମସ୍ତଙ୍କର ଡ୍ରେସ୍ ମିଲିଗଲା, ବାକି ନିକେ ଆଉ ଗୁଟେ ଝିଅର ଡ୍ରେସ୍ ରହିଗଲା, ତାର୍ ସାଇଜ୍ ହିଁ ଆମେ ନାଇଁ ପାଇବାର୍ କେନ୍ସି ନ। ୱାନ୍ ପିସ୍ର ନିକେ ଇ ନିନିର ସାଇଜ୍ ବିଲକୁଲ ବି ମାନେ ମାର୍କେଟ ସାରା କାହିଁ ନାଇଁ ପାଇଲୁ। ତ ନର୍ମାଲ୍ ଏନ୍ତା ମାନେ ବେଶୀ ଫେନ୍ସି ନୁହେଁ ସେ, ଏନ୍ତାଟା ଗୁଟେ ଫିର୍ ଆନିକରି ଆସ୍ଲୁ ବାଧ୍ୟ ହେଇକରି। ତାରପରେ ଏଇଟା ହଉଛି ଆର ଦିନ ସକାଲର ଭିଡିଓ। ମୁଇଁ ଏନ ବସିଛେଁ, ଭାତ ବସିଛେଁ, ଡେଲ୍ ବସିଛେଁ, ଫେର୍ ମାଛ ଭଜା କରମି ଆଉ ବେସନ ଆଲୁ ତରକାରୀ ବନାମି। ତ ତ ରାନ୍ଧି କରି ଫେର୍ ଟିକେ ଯିବାର୍‌କେ ପଡ଼ବା, ଆଉ ଗୁଡ଼ା ଦୁ ଜିନିଷ୍ ବାକି ରହିଗଲା। ତ ଏଟା ବାହାରଲୁ, ଆଉ ଏଟା ନିକେ ବେଶୀ ଦୂର୍‌କେ ନି, ଆମର୍ ପାଖ୍‌କେ ଯିମୁ, ଏ ଟୁ ଜେଡ୍ ବଜାର। କପ୍ ପ୍ଲେଟ୍ ଆନବାର୍ ଅଛେ, ବାକି ଯେନ୍ତା ସେଟ୍ ଆନମୁ ବୋଲୁଥିଲୁ ନିକେ, ଇନ ନାଇଁ ମିଲଲା, ସେଟା ଫିର୍ ବିଶାଲନୁ ଯାଇକରି ଆନଲୁ। ଆଉ ଏନ୍ତା ମାର୍କେଟ୍ ପତର୍ ନିକେ କେତେବେଲେ ବି ନି ସରବାର୍, ଗୁଟେ ନି ହେଲେ ଗୁଟେ ସୁର୍ ହଉଛେ ଇନ। ତ ଏଇଟା ଥିଲା ଆଜିର ମୋର୍ ଗୁଟେ ଛୋଟେ ବ୍ଲଗ୍। ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୁଟେ ବ୍ଲଗ୍‌ରେ।